ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ କାଙ୍କଡ଼ ଭଜାର ରେସିପି। ଆଉ ବହୁତ ହି ବଢ଼ିଆ ଲାଗବା ଗରମ ଗରମ ପଖାଲ ଭାତ ସାଙ୍ଗେ ଖାଇବାର୍ ଲାଗି। ଆପଣମାନେ ଭିଡ଼ିଓକେ ଶେଷ ତକ୍ ଦେଖୁନ୍ ଆଉ ଇ ପ୍ରୋସେସରେ ଆପଣମାନେ ଟ୍ରାଏ କରୁନ୍। ଆଉ ଏଇ କାଙ୍କଡ଼ ଭଜାର ରେସିପି ଆପଣମାନକେ ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି କାଙ୍କଡ଼ ଭଜାର ରେସିପି ଆରମ୍ଭ କର୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, କାଙ୍କଡ଼ ନେଇକରି ଆସିଛେଁ, ଆଉ ବହୁତ ହି ବଢ଼ିଆ ଫ୍ରେଶ୍ ଫ୍ରେଶ୍ କାଙ୍କଡ଼, ଆଉ ବହୁତ ଭଲ ଭାବରେ ମୁଇଁ ଧୋଇ ଦେଇଥିଲି। ଧୋଇ ସାରିଲା ପରେ ଆମେ ୟୁଜ୍ କର୍ମା। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ, ପୁରା କ୍ଲିନ୍ କରିକି ନେଇକି ଆସିଛେଁ। ତ ଚାଲୁନ୍, କାଙ୍କଡ଼ ସବୁ ମୁଇଁ କାଟିକି ନେଇକି ଆସୁଛେଁ। ସବୁ କାଙ୍କଡ଼ ଆଉ ଆଳୁ ବି ଆଡ଼୍ କରିଦେଇଛେଁ ମୁଇଁ ଇନେ, ଆଉ କାଟିକି ନେଇକି ଆସିଛେଁ। ଦେଖିପାରୁଥିବେ, ଆଲୁର ତାର ଚୋପା ଥାଇକି ମୁଇଁ ଏନ୍ତା ସ୍ଲାଇସ୍ରେ ମୁଇଁ କାଟିକି ନେଇଯାଇଛେଁ। ଆପଣମାନେ ବି କାଙ୍କଡ଼ ଭଜାରେ ଯଦି ଆଳୁ ପସନ୍ଦ ତାହେଲେ ଆଡ଼୍ କରୁନ୍, ବହୁତ ହି ବଢ଼ିଆ ଲାଗବା। ଆଉ ଇନେ ଦେଖେଇ ଦଉଛେଁ, କାଙ୍କଡ଼କେ ବି ଇ ସାଇଜ୍ରେ ମୁଇଁ ସ୍ଲାଇସ୍ରେ କାଟିକି ୟୁଜ୍ କରୁଛେଁ। ତ ଚାଲୁନ୍, କାଙ୍କଡ଼ ଆଳୁ କଟା ସବୁ ରେଡ଼ି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ସାଇଡ଼୍ରେ, ରାନ୍ଧବାର ପ୍ରୋସେସ୍କେ ଆରମ୍ଭ କର୍ମା। ଇନେ ମୁଇଁ ଗ୍ୟାସ୍ ସାଇଡ଼୍କେ ପଲେଇ ଆସିଛେଁ। କଢ଼େଇ ମୁଇଁ ଆଗରୁ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇ ପଏଣ୍ଟରେ ତେଲ୍ ଆଡ଼୍ କରିଦେମା। ଆପଣମାନେ ଇନେ ସୋରିଷ ତେଲ୍ ବି ଆଡ଼୍ କରିପାରବେ। ମୁଇଁ ଇନେ ରିଫାଇନ୍ ତେଲ୍ ଆଡ଼୍ କରିଦଉଛେଁ, 1 ବଡ଼ ଚାମଚ ପାଖାପାଖି। ତେଲ୍ ଆଡ଼୍ କରି ସାରିଲା ପରେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇ ଆସଲା ପରେ ଆମେ ଇନେ ଆଡ଼୍ କରିଦେମା 1 ଛୋଟ ଚାମଚ ପଞ୍ଚଫୁଟଣ। ପଞ୍ଚଫୁଟନ ବହୁତ ଭଲ ଭାବରେ ଫୁଟି ଆସିଲା ପରେ ଇ ପଏଣ୍ଟରେ ମୁଇଁ ଆଡ଼୍ କରିଦଉଛେଁ ପିଆଜ ଆଉ ଲଙ୍କା କଟାକେ। ଆପଣମାନେ ଲଙ୍କା ଦେଖିକି ୟୁଜ୍ କରବେ, ଯେତିକି ରାଗ ପସନ୍ଦ ସେ ହିସାବରେ ଆପଣମାନେ କଞ୍ଚା ଲଙ୍କା ଆଡ଼୍ କରୁନ୍। ତ ଇନେ ପିଆଜ ଆଉ କଞ୍ଚା ଲଙ୍କା ଏକାଥରେ ମୁଇଁ ଆଡ଼୍ କରିଦେଇଛେଁ। ଆଉ ପିଆଜ ଏନ୍ତା ମିଡ଼ିୟମ୍ ସାଇଜ୍ର ପିଆଜ ମୁଇଁ ୟୁଜ୍ କରୁଛେଁ, ଏନ୍ତା ସ୍ଲାଇସ୍ରେ କାଟିକି। ତ ଚାଲୁନ୍, ପିଆଜ ଆଉ କଞ୍ଚା ଲଙ୍କାକେ ଆମେ ଭାଜିଦେମା। ଟ୍ରାନ୍ସପେରେଣ୍ଟ ହେବାର୍ ତକ୍ ପିଆଜକେ ଆମେ ଭାଜିଦେମା। ତାରନୁ ବେଶୀ ବିଲକୁଲ ବି ନାଇଁ ଭାଜବେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେଇଥିଲି ଫ୍ଲେମ୍କେ ଆଉ ପିଆଜକେ ହାଲକାରେ ଭାଜି ଦେଇଛେଁ। ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଏନ୍ତା କରି ଆପଣମାନେ ବି ପିଆଜକେ ହାଲକାରେ ଭାଜିକି ୟୁଜ୍ କରବେ। ତ ଚାଲୁନ୍, ଏବେ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା ଆଳୁ ଆଉ କାଙ୍କଡ଼ କଟାକେ। ସବୁ ଆଳୁ କାଙ୍କଡ଼ କଟା ମୁଇଁ ଇନେ ଆଡ଼୍ କରିଦେଇଛେଁ ଆଉ ଭଲ୍ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ବିନା କଭର୍ କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା, ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍କେ। ସରି, ମୁଇଁ ଆପଣମାନକେ ନୁନ୍ ଆଡ଼୍ କଲା ବେଲେ ଦେଖେଇ ନାଇଁ ପାରିଲି। ଇ ପଏଣ୍ଟରେ ଆପଣମାନେ ନୁନ୍ ଆଡ଼୍ କରିଦେବେ ସ୍ୱାଦ ଅନୁସାରେ। ଚାଲୁନ୍, 2ରୁ 3 ମିନିଟ୍ ଆଉ ପାଖାପାଖି ହେଇଯାଇଛେ। ଏବେ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା ହଳଦୀ ପାଉଡ଼ର। ମୁଇଁ ଇନେ ହଳଦୀ ପାଉଡ଼ର ଆଡ଼୍ କରିଦଉଛେଁ ହାଫ୍ ଚାମଚ। ତାର୍ ସାଙ୍ଗେ ଇନେ କଟା ଟମାଟୋ ଆଡ଼୍ କରିଦଉଛେଁ ଏନ୍ତା ସ୍ଲାଇସ୍ରେ, ମିଡ଼ିୟମ୍ ସାଇଜ୍ର ଟମାଟୋ ନେଇଯାଇଥିଲି। ଇ ସବୁକେ ଆଡ଼୍ କରି ସାରିଲା ପରେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍କେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ହାଇ ଫ୍ଲେମ୍ରେ ବିଲକୁଲ ବି କୁକ୍ ନାଇଁ କରବେ, ନହେଲେ ପୁରା ପୁଡ଼ିଯିବା। ଏନ୍ତା ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଆପଣମାନେ ଭଜାକେ କୁକ୍ କରବେ, ତାହେଲେ ବହୁତ ହି ଭଲ୍ ଭାବରେ ଭଜା ରେଡ଼ି ହେଇଯିବା। ତ ଇନେ 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ, ଆଉ ବହୁତ ଭଲ୍ ଭାବରେ କୁକ୍ ହେଇଯାଇଛେ କାଙ୍କଡ଼ ଆଳୁ ଭଜାର ରେସିପି। ଆଉ ବହୁତ ଇଜି ପ୍ରୋସେସ୍ରେ, ସିମ୍ପଲ୍ ୱେରେ ମୁଇଁ ଆପଣମାନକେ ଇନେ ସେୟାର କରିଛେଁ। ଆଉ ବହୁତ ହି ବଢ଼ିଆ ଲାଗବା ଗରମ ଗରମ ପଖାଲ ଭାତ ସାଙ୍ଗେ ଖାଇବାର୍ ଲାଗି। ଆପଣମାନେ ବି ଇ ପ୍ରୋସେସ୍ରେ ଟ୍ରାଏ କରୁନ୍। ତ ଇନେ ରେଡ଼ି ହେଇଯାଇଛେ କାଙ୍କଡ଼ ଆଳୁ ଭଜାର ରେସିପି। ଆଶା କରୁଛେ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସିଥିବା। ଟିକେ ବି ପସନ୍ଦ ଆସିଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ କୁକ୍ ମସ୍ତି ଚ୍ୟାନେଲକୁ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ମୁଇଁ ରହୁଛେ। ଫିର୍ ଏନ୍ତା ଇଜି ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.